ତ hello guys, welcome to my new vlog. ତ ଆଜି ମତେ ପ୍ରୋଗ୍ରାମ ଯିବାର ଥିସି ବୋଲେ ମୁଇଁ ଚାଲି ଚାଲି ପଲେଇ ଆସି ସିଧା ଛକ୍। ତ ଇଦା ଟିଟଲାଗଡ଼ ଯାଉଥିସନ୍ ବୋଲେ ଇଦା ଲିଫ୍ଟ ମାଗିକରି ପଲେଇ ଆସି ସିଧା ଟିଟଲାଗଡ଼। ତ ନନ୍ଦୁ ଦା ଆସିକରି ଆଗରୁ ଟିଟଲାଗଡ଼ରେ ଥିଲେ ବୋଲେ ମୁଇଁ ତାକର ସାଙ୍ଗେ ପଲେଇ ଆସି ସିଧା ଉପେନ ଦା ମାନକର ପାଖକେ। ତାପରେ ସବୁ ଲୋକ ଆଇଲା କେ ପଲେଇ ଆଇଲୁ ସିଧା ଅଟୋରେ ବସିକରି ସଇଁତଲା। ସଇଁତଲା ପହଞ୍ଚିକରି ଚା ଟିକେ ପିଇ ପକାସୁଁ। ଚା ଚୁଇ ପିଇକରି ପଲେଇ ଆସୁ ସିଧା ଦେଗାଁ। କାଇଁ ଥିଲେ ବୋଲେ ଆମକେ ଜରାସିଙ୍ଗା ପ୍ରୋଗ୍ରାମ ଯିବାର ଥିସି। ତ ଆମେ ପହଞ୍ଚି ଯାଏସୁ ସିଧା ଜରାସିଙ୍ଗା। ଜରାସିଙ୍ଗା ଯେନ୍ତା ପହଞ୍ଚିସୁ, ଆମକେ ତ ଆମକେ ରହିବାର ଲାଗି ଜାଗା ଦେଇଦେସନ୍। ଆଉ ଟିକେ ଗଲା ପରେ ନାସ୍ତା ବି ଦେଇଦେସନ୍। ତ ଇଆଡ଼େ 7 ବି ବାଜି ଯାଇଥିଲା ବୋଲେ ପ୍ରୋଗ୍ରାମ ବି ଷ୍ଟାର୍ଟ ହେଇଯାଇଥିଲା ନ। ତ ପଲେଇ ଆସୁ ଆମେ ରେଡି ହେବାର ଲାଗି। ରେଡି ହେଇ ସାରିଲା ପରେ ମୋର ଲୁକ୍ ଦେଖି ପାରୁଥିବ କେନ୍ତା ଦିଶୁଛେ ଯେ। ତାପରେ ଦା ଇଆଡ଼େ ଟାଟୁ କାଟି ଦେସନ୍। ତାପରେ ରେଡି ହେଇକରି ପଲେଇ ଆସୁ ସିଧା ଷ୍ଟେଜ ପାଖକେ। ତ ଇଆଡ଼େ ଦେଖି ପାରୁଥିବ ବଲାଙ୍ଗୀର ଦା ମାନେ ପରଫର୍ମାନ୍ସ କରୁଥିସନ୍ ବୋଲେ କେନ୍ତା ଉପରେ ଚକେ ଜୁଆ କରି ବଜେଇ ଦଉଥିସନ୍। ତାପରେ ଇଆଡ଼େ କ୍ରାଉଡ ଦେଖି ପାରୁଥିବ କେତେ ଭିଡ ଅଛେ ଯେ। ତାପରେ ଆମ ପରଫର୍ମାନ୍ସ ସରିଲା, ପଲେଇ ଆସୁଥିସୁ ବୋଲେ ଇ ଦା ମାନେ ତାପରେ ଅଟକେଇ କରି ଆମର ସାଙ୍ଗେ ଫଟୋ ହେଇ ପକାସ। ଆଉ ଏଇଟା ଦେଖି ପାରୁଥିବ, ଏଇଟା ଗୋଟେ ହେଲା କଳାକାରର ଆନ୍, ମାନ, ଶାନ୍ ବୋଇଲେ ବି କିଛି କମି ନାଇଁ। କାଇଁ ଥିଲେ ବୋଲେ ଗୋଟେ କଳାକାର ଏକା ବୁଝି ପାରବା ଯେ ଏଇଟା ତାର କିମତ କାଣା ବୋଲି କରି। ତ କଷ୍ଟ୍ୟୁମ ଚେଞ୍ଜ କରି ପଲେଇ ଆସୁ ସିଧା ଖାଇବାର ଲାଗି। ତ ଇଆଡ଼େ ନନ୍ଦୁ ଦାକେ ଦେଖି ପାରୁଥିବ, ପୁରା ଆଁଠୁ ଖୁତେ ଡୋଲେ ଭାତ କୁଟି ଦେଇଥିଲେ ନ। ଖାଇ ଖୁଆ କରି ପଲେଇ ଆସଲୁ ସିଧା ଘର। ତ ଭିଡିଓ ଏତ୍କି ଥିଲା, ଭିଡିଓ ଯଦି ଭଲ ଲାଗଲା ଲାଇକ୍, ସେୟାର, କମେଣ୍ଟ ଆଉ ଫଲୋ ଟିକେ କରିଦେବ। Thanks for watching.